ହ୍ୟାଲୋ ଦୋସ୍ତୋ, ନମସ୍କାର। ତ ଆମେ ଗୁଟେ ଚ୍ୟାଲେଞ୍ଜ ରଖିଛୁଁ, ଗୁପଚୁପ୍ ଚ୍ୟାଲେଞ୍ଜ ରଖେ। ଇଟା 30 ସେକେଣ୍ଡ ଟାଇମ୍ ଦିଆହେଇଛେ, ଯେ ଜିତିବା ତାହାକେ ଇଟା 700 ଟଙ୍କା ଦିଆହେବା, ପୁରା ପ୍ରାଇଜ୍ ଦିଆହେବା ତାହାକେ। ତ ଭାଇମାନେ, ଇଟା ଦେଖି ପାରୁଥିବ ଗୁପଚୁପ୍ ଇଟା। ତ ଗୁପଚୁପ୍ ତାର ସେଫ୍ଟି ଲାଗି ଫେର୍ ପାନି ଫେର୍ ରଖା ହେଇଛେ, ତା ଗୁପଚୁପ୍ ପାନି ବି ରଖା ହେଇଛେ, ଆରୁ ଇଟା ଦନା ବି ରଖା ହେଇଛେ। ତ ଭାଇମାନେ, ଇଟା ଯେ ଜିତବା ତାହାକେ ଇଟା ଦିଆହେବା। ତ ଇଟା ଦେଖି ପାରୁଥିବ, ଆମର ଗ୍ରୁପ୍ ଇଟା ସମସ୍ତେ ଇଟା ଠିଆ ହେଇଛୁଁ। ତ ଭାଇମାନେ, ଯଦି ଭଲ୍ ଲାଗ୍ବା ଇ ଭିଡିଓ ବୋଇଲେ ଫେର୍ ଏନ୍ତା ମସ୍ତ ମସ୍ତ ଭିଡିଓ ନେଇକରି ଆମେ ଆଇମୁ। ତ ଭାଇମାନେ, ଇଟା ଚାଲ ଆରମ୍ଭ କର୍ମା। ତ ତାର ନାଁ ଗାଁ ଟିକେ କହେବେ ତ? ନାମ ହଉଛି ରତନ ରଣା। ଆଉ ତମେ ଯେନ୍ ଗୁପଚୁପ୍ ଖାଇବାର୍ ଲାଗି ଯାହା ଅନୁରୋଧ କରି ମତେ ଡାକିଛ, ହଁ, ତା ଉପରକେ ଯିବି ବୋଲି ମୋର ମନୋକାମନା। ତ ଆମର ଦେଖମା ତ, ଯେନ୍ ଭାଇ ଯଦି 30 ସେକେଣ୍ଡ ଭିତରେ ଯଦି ଖାଇ କରି ନେବେ ବୋଇଲେ 700 ଟଙ୍କା ତାକୁ ଦିଆଯିବା। ତ ଏଇଟା ଭାଇମାନେ ଦେଖି ପାରୁଥିବ, 700 ଟଙ୍କା ରଖା ହେଇଛେ ପୁରା ପ୍ରାଇଜ୍। ତ ଏଇଟା ମାନେ ଗୁପଚୁପ୍ ତ ସବୁଆଡ଼େ ରଖା ହେଇଛେ। ତ ଆରମ୍ଭ କର୍ମା, ଚାଲ। ହଁ, ଚାଲ। ତ ଦେଖମା ଦା ଆମର କେନ୍ତା ଖାଉଛେ ଯେ। ତ ଖାଇ ପାରବେ ବୋଇଲେ 700 ଟଙ୍କା ନେଇକରି ଯିବେ। ତ ପୁରା ଖାଇବାକେ ହେବା। ଜିତି ପାରବେ ବାଜିରେ ବୋଇଲେ ତାହାକୁ 700 ଟଙ୍କା ପୁରା ପ୍ରାଇଜ୍ ପାଇଗଲେ। ପୁରା ଖାଇବାର ଅଛେ, ପୁରା 30 ସେକେଣ୍ଡ ଭିତରେ ପୁରା ଖାଇବାର ଅଛେ। ହଁ। Time up. ହଁ, ତ ଖାଇ ଦେଇଛନ୍ ତ ଦେଖମା। ତ ନେକ୍ସଟ ଆମର ଭାଇମାନେ କିଏ ଖାଇ ପାରବେ, ସେ ଭିତରେ ଯଦି ଖାଇ ପାରଲେ ବୋଇଲେ ଫେର୍ ସେମାନେ। ତ ଦା 10ଟା ଖାଇ ଦେଇଛନ୍, ତ ଦା ତ ଖାଇ ସାରଲେ ନା ପୁରା। କହ ବାବୁ। ମୋର୍ ନାଁ ଜିତୁ ରଣା। ହଁ। କାଣା କରୁଛନ୍ ଯେ? ଷ୍ଟପ୍। ଜନ୍, ତ ପାନ୍ ପିଇ ଦିଅ, ପାନ୍ ପିଇ ଦିଅ। ତ ସେ ଏତେ ଆଉ ଗୁଟେ ଆମର ନେକ୍ସଟ ଯେନ୍ ଆସିଛନ୍, ସେ ଭାଇ ଯଦି ଜିତି ପାରଲେ ବୋଇଲେ ସେ ପୁରା 700 ଟଙ୍କା ନେଇକରି ଯିବେ। ତ ସେ ଯେନ୍ ଫାର୍ଷ୍ଟ, ଯେନ୍ ସେକେଣ୍ଡଟା ଥିଲେ, ସେ ତ ତାମାନେ ତ ଆମର ନଅଟା ଖାଇକରି ଦେଖୁଁ, ସେ ତାପରେ ବାବୁ କେତେଟା ଖାଇପାରେ ଆମର ଭାଇ ଯେ, ତାଙ୍କର ନାଁ ଗାଁ ଟିକେ କହିବେ ତ। ଭାଇ, ଏଇଟା ତମେ ଖାଇପାରବ? ସିଓର। ହଁ, ତ 100ଟା। ତ ତମେ ଜିତବ ବୋଇଲେ ପୁରା 700 ଟଙ୍କା ତମର ଲାଗି ପ୍ରାଇଜ୍ ରଖା ହେଇଛେ। ତ ଦେଖି ପାରୁଥିବ, ତ ଭାଇମାନେ ଏଛେନ୍ ତାର, ତାଙ୍କର ନାଁ ଟିକେ କହିଦେବେ। ତ ନାଁ ବାବୁ କହ ଟିକେ। My name is Kanha Rana. ହଁ। ତ ଏଟା ଜିତବେ ବୋଇଲେ ବାବୁ, ଏଟା ଜଣେ ଦା ଖାଇଛ 10ଟା। ତ ଦେଖ କାଣା କାଣା କରୁଛନ୍ ଯେ। ତ ଜିତବେ ବୋଇଲେ ତ ଏଟା 700 ଟଙ୍କା ପୁରା ନିଆ ହେବା, ଏଟା ରଖା ହେଇଛେ ପୁରା 700 ଟଙ୍କା, ଦେଖି ପାରୁଥିବ। ତ ଜଲବାଜି ନାଇଁ, ତ ପାନି ଦରକାର ହେଲେ ପାନି ବି ନିଅ, ଆରାମ ଆରାମରେ ଖାଅ, ପୁରା ଜଲବାଜି ନାଇଁ। ତ ଦେଖମା, ତ ଆମର ଭାଇ ଜିତି ପାରବେ ବୋଇଲେ ନେବେ 700 ଟଙ୍କା। ହଁ। ଆଇଛନ୍, ତ ସେ ଦେଖମା ବହୁତ କ୍ୱାଲିଟି ପିଲା, ତ ସେ ଆମର ବାବା ଗୁଟେ କେତେଟା ଖାଇ ପାରବେ ତାକୁ ଦେଖମା। ତ ତାଙ୍କର ନାଁ ଗାଁ ଟିକେ କହେବେ ତାମାନେ, ତ ନାଁ ଗାଁ ଟିକେ କହ ଭାଇ। ମାନସ ରଣା, ଗୁଡ୍ଡାବରା। ତ ଆମ ଗାଁର ତ ତମେ ଖାଇ ପାରବ, ତ ଖାଇ ପାରଲ ପୁରା। 100ଟା ଉଡ଼େଇ ଦେବି। ହଁ, ତ ଦେଖ, ତମେ କହୁଛ ଯେନ୍ତା ସେନ୍ତା କାମ ବି କର, ତ ପୁରା ପାରଲ ବୋଇଲେ 700 ଟଙ୍କା ନେବ। ତ ଷ୍ଟାର୍ଟ କର୍ମା, ଚାଲ, ତ କର୍ମା। ଦେଖ, ଜଲବାଜି ନାଇଁ, ତ ଆରାମ ଆରାମରେ ଖାଅ, ତମର ଯେନ୍ଟା ଭଲ ଲାଗୁଛେ ସେ ଅନୁସାରେ ଖାଅ। ତ ଭାଇମାନେ, ତମେ ଭଲ କରି ଖାଅ, ଆରୁ ତମେ ପ୍ରତିଯୋଗିତା ଜିତିକି ନେଇକରି ଯାଅ। ତ ଦେଖମା କାଣା କାଣା ତମେ କରଛ ଯଦି। ହଁ। ଠିକ ଅଛି। ଜାଣିଛୁ ତ? ତ ଆରାମ ଆରାମ, ଯେ ପାନି ଦରକାର ବୋଇଲେ ପାନି ବି ନେଇ ପାରବ, ପାନି ଦରକାର ପାନି ବି ନେଇ ପାରବ। ତ ଆମର ପିଲା ଯେନ୍ଟା କହୁଥିଲେ ବଡ଼ ବଡ଼ କଥା, ସେ ଏଛେନ୍ ହାରି ଯାଇଛନ୍। ତ ଦେଖମା ତାକୁ, ଟାଇମ୍ ବି ଓଭର ହେଇଗଲାନ। ହଁ, ଷ୍ଟପ୍। ଛଅଟାରେ ଅଟକି ଗଲେ, ଛଅଟାରେ। ତ ଦେଖମା ଏଛେନ୍ କାଣା ହଉଛେ ତାହାକୁ। ତ ଏଛେନ୍ ଆର୍ ଗୁଟେ ଆମର ଭାଇ ଆଇଛନ୍। ତ ତମେ ଭାଇ ଖାଇ ପାରବ? ହଁ, ତ ଖାଇ, ହଁ। ବିକାଶ ରଣା। ହଁ, ଚାଲ ଆରମ୍ଭ କର୍ମା, ଚାଲ। ତ ଭାଇ ଖାଉଛନ୍, 30 ସେକେଣ୍ଡ ଭିତରେ ଦେଖମା ଯେ ଖାଇ ପାରବେ ବୋଇଲେ ଏଇ ବାଜିଟା ନେଇକରି ଯିବେ, ଆଉ 700 ଟଙ୍କା ପୁରା। ତ ହଁ, ତ ଦେଖ କାଣା କରୁଛନ୍ ଭାଇ ଯେ, ତ ଆରାମ ଆରାମ ଖାଅ। ତ ଭାଇ ବି ହାରିଗଲେ, ଇ ଭାଇ ବି। ତ ତମର ନାଁ ଗାଁ ଟିକେ କହ। ରଞ୍ଜନ ରଣା ମୋର୍ ନାଁ। ହଁ, ଏଇଟା ବାଜି ଜିତବାକେ ଆଇଛ, ତ ତମେ ଜିତି ପାରବ ଭାଇ? ହଁ। ଠିକ ଅଛେ, ତ ଦେଖମା, ଜିତି ପାରଲେ ବୋଇଲେ 700 ଟଙ୍କା ତାକର। ତ ଦେଖମା, ଚାଲ ଆରମ୍ଭ କର ତ କହ। ହଁ। ତ ଜିତଲେ ବୋଇଲେ ଏଇଟା ତାକର 700 ଟଙ୍କା ନେବେ। ତ ଦେଖ, ଆମର ପିଲା କାଣା କରୁଛନ୍ ଯେ, ଆମର କ୍ୟାମେରାମ୍ୟାନ ଯେନ୍ଟା କି। ତ ପାଞ୍ଚଟା ଖାଇଲେ ନ, ଏଛେନ୍ ଏଟା। ଆରାମରେ ଖାଅ, ପାନ୍ ଦରକାର ହେଲେ ପାନ୍ ବି ନେଇ ପାରବ, ତମ ପାନ୍ ବି ଅଛେ, ବାଲ୍ଟି ନ ସବୁଆଡେ ପାନ୍ ମାନେ ବି ଅଛେ। ତ ହଁ। 8ଟା। 8ଟାରେ ରହିଗଲେ, 8ଟାରେ ରହିଗଲେ। ହଁ, ପୁରା 8ଟାରେ ରହିଗଲେ। ଏ ୱିନର ଯିଏ ହେବା, ସେ ଭାଇ ପୁରା ଆମର 700 ଟଙ୍କା ପୁରା ନେଇକରି ଯିବେ। ଦେଖି ପାରୁଥିବ ଭାଇ ମାନେ, ଏଇଟା ପୁରା 700 ଟଙ୍କା ନେଇକରି ଯିବେ। ତ ନା କାଁ ତମର, ନା କହ। କାହ୍ନୁ ରଣା। ହଁ, ହଁ, ଦେଖ, ପୁରା ଜୋର ସୋର, ଜୋର ସୋର ଖାଉଛନ୍। ଦେଖମା ସେ ଆମର ଭାଇ କାଣା କରୁଛନ୍ ଯେ। ହଁ, ତ ଦେଖୁନ୍, ଦେଖୁନ୍। ହଁ, ପୁରା କ୍ରିକେଟ ପ୍ଲେୟାର ଭଳିଆ ଭଲ୍ ପୁରା ଛକା ଚଉକା ମାରୁଛନ୍। ଦେଖୁନ୍ କାଣା କରୁଛନ୍ ଯେ। ତ ଆମର ଇନର ଗୁଟେ, ତ ଏଇଟା ପାଞ୍ଚଟା ଖାଇଲେ ନା, ତାପରେ ଏଇଟା ଛଅ ଖାଇଲେ। ତ ଦେଖମା। ହଁ, ଗୁଟେ ଥାଲିଟା ପୁରା ସରି ଆଇଲା ନା। ଆଉ ଗୁଟେ ଥାଲି ଆସ, ବର୍ତ୍ତମାନ ଥାଲିଟା ସରିଛେ। ଏ ଖତରନାକ ଖାଇଛ ପୁରା ଅନର, ଏ ପୁରା। ତାକର୍ ନାଁ କାଁ ଟିକେ କହେବେ, ତମର ନାଁ କହ ବାବୁ। ବାଦଲ। ତ ତମେ 700 ଟଙ୍କା ଜିତି ପାରବ। ହଁ। ତ ଯେତେ ଭାଇ ମାନେ ଖାଇଛ ତମେ ନେଇ ପାରବ ବାଜିଟା। ତ ଦେଖମା, ତ ତମେ, ହଁ, କହ, ଚାଲୁ କର୍ମା, ଦେଖମା ସେ କେତେଟା ଖାଉଛ କଣ। ତ ଦେଖ, ଯେନ୍ଟା ନେଉଛ ସେଟା ଛାଡ଼ି ଦିଅ, ଯେନ୍ଟା ନେଉଛ ସେଟା ଛାଡ଼ି ଦିଅ, ଯେନ୍ଟା ତମକେ ଭଲ ଲାଗୁଛେ ସେଟା ଖାଅ। ତ ଦେଖମା ଆମର ବାଦଲ ପିଲା ଯେନ୍ଟା ତତର ଗମଲ କେକରେ ଖାଉଛନ୍, ତ ଜିତି ପାରବେ ବୋଲେ ସେ ନେବେ, 700 ଟଙ୍କା ତାକୁ ରଖା ହେଇଛେ। ତ ଦେଖମା ସେ ଆମର ପିଲା କେତେଟା ଖାଉଛନ୍ ଯେ। ତ ବାକି ଭାଇ ମାନେ କିଏ 10ଟା, କିଏ ନଅଟା, କିଏ ଛଅଟା ଖାଇକରି ତାକର ସିନସିରେ ହେଇଯାଉଛନ୍। ତ ଦେଖୁନ୍ କାଣା କରୁଛନ୍ ସେ ଭାଇ ମାନେ। ତ ଦେଖୁନ୍ ଟାଇମ୍ ଆଡ଼େ ବି ଦେଖ ଟିକେ ଭାଇ, ଟାଇମ୍ ଆଡ଼େ ଟିକେ ଦେଖ। ହଁ, ଦେଖ। ତ ଷ୍ଟପ୍। ଖାଇଛ? ତ ମୋର୍ ନାଁ ଚନ୍ଦନ ରଣା। ତମେ 700 ଟଙ୍କା ଜିତି ପାରବ। ତ ତମେ ଖାଇ ପାରବ ଗୁପଚୁପ୍, ଦେଖି ପାରୁଥିବ। ତ ତାହାକୁ ଚାଲୁ କର। ତ ଦେଖ, ସେ ଯଦି ଜିତିବେ ବୋଲେ 700 ଟଙ୍କା ବାଜି ମାରବେ। ବୋଲୁଛୁ ନା? ତ କେତେଟା? ତ ଦେଖ ସେ ଆମର କାଣା କରୁଛନ୍ ଯେ। ତ 18 ସେକେଣ୍ଡ ହେଇଛେ ଆର୍ ବାକି ଅଛେ, ତାହେଲେ ତମର ପାଖେ ବହୁତ ଟାଇମ୍ ବି ବାକି ଅଛେ, ତାହେଲେ ଅଛେ 21 ସେକେଣ୍ଡ ହେଇଛେ। ତ ଦେଖ, ତ 23 ସେକେଣ୍ଡ ହେଲାନ, 24 ସେକେଣ୍ଡ ହେଲାନ, ଦେଖ କାଣା କରୁଛନ୍ ଯେ। ତ ପୁରା ଖତମ କରବା ତ। ଷ୍ଟପ୍। ଆଠଟାରେ ରହିଗଲେ। ରବି ରଣା। ଖାଇ ପାରବ ବୋଲେ ତମେ ୱିନର ହେଇକରି 700 ଟଙ୍କା ନେଇକରି ଯିବ। ତ ଚାଲୁ କର। ଦେଖ। ହଁ, ତମର 30 ସେକେଣ୍ଡ ଭିତରେ ଯେନ୍ତା କର, ତ ଦେଖମା। ହଁ। ସବୁ ତମେ ଫୁଡ଼ା ହେଇଛେ, ଖାଲି ବୁଡ଼ ଆର୍ ଖାନ। ହଁ, ତ ଦେଖ କାଣା କହୁଛେ। ତ ଟାଇମ୍ ବି ଆର୍ ଏଇଟା 13 ସେକେଣ୍ଡ ଯାଇଛେ। ତ 15 ସେକେଣ୍ଡ, 16 ସେକେଣ୍ଡ ଆଉ 17 ସେକେଣ୍ଡ। ତ ଟାଇମ୍ ବଢ଼ିତେ ଚାଲିଛେ। ଦେଖ, ଦେଖ, କାଣା କରୁଛ ଦେଖମା। ତ ଦେଖ, ଯଦି ବାବୁ ପାନି ଦରକାର ହେଲେ ପାନି ବି ପିଇ ପାରବ। ତ ଦେଖ, ଷ୍ଟପ୍। ତ ସାତଟାରେ ସେ ରହିଗଲେ। ତ ଭଲ୍ ଲାଗଲା ଗୁପଚୁପ୍ ଖାଇବାରଟା? ତ ସମସ୍ତେ ବହୁତ ଖୁସିରେ। ତ ଏଛେନ୍ ଆର୍ ତ ୱିନର ତ କେହି ନି ପାରଲେ, ଲେକିନ୍ ଆର୍ ଦୁଇଟା ସେମ୍ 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 ଚାନ୍ସ ଟିକେ ଦିଆଯିବା। 5-5 ସେକେଣ୍ଡ ଭିତରେ ଯେ ଆମର ଦୁଇଟା ଭାଇ ଅଛ, ତ 5-5 ସେକେଣ୍ଡ ଭିତରେ ସେମାନକେ ଟାଇମ୍ ଦେବା, ସେମାନେ ଯଦି ଖାଇ ପାରବେ ବୋଲେ 700 ଟଙ୍କା ନେଇକରି ଯିବେ। ସେମ୍ ସେମ୍ ଖାଇଥିଲେ ସେମାନକେ ଟିକେ ଦେଖମା। ଏଛେନ୍ ସେମାନେ ଆମର ଦା, ବଡ଼ ଦା, ଆର୍ ଗୁଟେ ସାନ ଦା, ଯେନ୍ଟା କ୍ୟାମେରାମ୍ୟାନ୍ ବି ବୋଲେ ଜଣା ଯାଏସି ତାହାକୁ। ତ ସେମାନକେ ଦେଖମା, ସେମାନେ ଏଛେନ୍ 5 ସେକେଣ୍ଡ ସେମାନକେ ଟାଇମ୍ ଦିଆହେବା, ତ ସେମାନେ ଜିତବେ ବୋଲେ ତାଙ୍କର 700 ଟଙ୍କା ନେଇକରି ଯିବେ। ତ ଯେ ଜିତବା ସେ ଏଖାନେ ଯିବା 5 ସେକେଣ୍ଡ, ତ ଦନା ଧରି ପାରବ କି ଆଗଲେ ଆଇବ। ଦା ଆଇବେ, ଆମର ବଡ଼ ଦା ଯେନ୍ଟା ଆଇବେ। ତ ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଷ୍ଟପ୍। ତିନିଟାରେ ରହିଗଲେ। ତିନିଟାରେ ରହିଗଲେ। ତିନିଟା। ହଁ, ଠିକ୍ ଅଛେ, ସେ ତିନିଟାରେ ରହିଗଲେ। ତ ଦେଖମା, ଆର୍ ଗୁଟେ ଯେନ୍ଟା ବଡ଼ ଦା ଜିତବେ ବୋଲେ ତାଙ୍କର ନେଇକରି ଯିବେ ତାଙ୍କର 700 ଟଙ୍କା, ଆର୍ ଆମର ସେ ଭାଇ ଜିତବେ ବୋଲେ ତାମାନେ ବି ନେଇକରି ଯିବେ 700 ଟଙ୍କା। ତ ତାମାନେ ତିନିଟାରେ ରହିଗଲେ, ତ ଦେଖମା, ତ ତମେ ଭାଇ ଖାଇ ପାରବ କାଁ? ସିଓର, ଏଇଟା ଚାରିଟା ମୁଇଁ ଜିତିମି, ଏଇଟା ଜିତିଯିମି ବୋଲେ ଆଶା ଆମର। ଏଇଟା ଆଶା ରଖିଛନ୍, ତ ଦେଖମା, ତ ଷ୍ଟାର୍ଟ କର। ହଁ, ତ 5 ସେକେଣ୍ଡ ଦେଖ, ଦୁଇ, ଷ୍ଟପ୍। ଗୁପଚୁପ୍ ଖାଇକରି ତମେ କେନ୍ତା ଭଲ୍ ଲାଗଲା କେଁ? ତ ଜିତି କରି ମତେ ଖୁସି ଲାଗୁଛେ, ଯେହେତୁ 700 ଟଙ୍କା ଜିତିଛେ। 700 ଟଙ୍କା ତ ନେବେ ଏଇଟା। ହଁ, ତ ଏଇଟା ଭାଇକେ ଦେଖ, ପଇସା ଦିଆଯାଉଛେ 700 ଟଙ୍କା ଏଇଟା, ତ ଦେଖି ପାରୁଥିବ। ତ ଭାଇ ମାନେ, ଯଦି ଭିଡିଓ ଭଲ୍ ଲାଗଲେ ସେୟାର କରବ, ସବସ୍କ୍ରାଇବ କର, ଆମର ଚ୍ୟାନେଲ କେ ସପୋର୍ଟ କରବ, ଆର୍ ଏନ୍ତା ଭଲ୍ ଭଲ୍ ଭିଡିଓ ଦେଖବ। ତ ଭାଇ ମାନେ, ଆମକେ ଟିକେ ସାହାଯ୍ୟ କରବ। ଲାଇକ୍, ସେୟାର, କମେଣ୍ଟ ପୁରା ଭରି ଦିଅ। ଭରି ଦିଅ ସବୁ ଆଡ଼େ। ତ ଭାଇ ମାନେ, ଆମେ ତମକେ ବି ମନ ଦୁଃଖ ନି କର। ତ ଭାଇ ଜିତି ଯାଇଛ 700 ଟଙ୍କା। ତ ଭାଇ ଟିକେ ହାତ ମିଲାବେ ଆମର ଭାଇଟେ। ତ ଠିକ୍ ଅଛେ ଭାଇ, ତ ବାଏ ବାଏ।